ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ତ ଆଜକା ମୁଇଁ କେତେଟା କଥା ଆପଣମାନକୁ କହେବାର୍ କେ ଚାହେଁସି। ବହୁତ ଲୋକ୍ କିନି ମତେ ବହୁତ କମେଣ୍ଟ କଲେ, ଆଉ ବହୁତ ଲୋକର ପାଖକେ ବି ବହୁତ ଖରାପ ଖରାପ କମେଣ୍ଟ ମାନେ ଗଲା, ଯେନ୍ଥିର୍ ଲାଗି ମୁଇଁ ଆଜ୍ ଇ ଭିଡିଓଟା ବନଉଛେଁ। ନାଇଁ ତ କିନି ମତେ ବିଲକୁଲ ଭଲ୍ ନା ଲାଗେ କି ମୁଇଁ ତାର୍ ତାର୍ ଭିଡିଓ ବନାମି ବୋଲିକରି, ଆଉ ସେଟା ବି ଖରାପ ହିସାବରେ। ମୁଇଁ ସବୁବେଲେ ଚେଷ୍ଟା କରସି କି ମୁଇଁ କାହାରି ସାଙ୍ଗେ ଏନ୍ତା ମାନେ କି ଲଢ଼େଇ ଝଗଡ଼ା ଆଉ ଇ ସବୁ ଝଞ୍ଝଟରୁ ମୁଇଁ କେବେ ବି ପଡ଼ବାର୍ କେ ନାଇଁ ଚାହେଁ, ଏନ୍ତା ଝଞ୍ଝଟ ମାନକେ। ବାକି ନା ଆଜକା ସମକିରର୍ ଲାଗି ବୋଲିକିରି ହିଁ ଭିଡିଓଟା ବନାବାର୍ କେ ମୁଇଁ ବାଧ୍ୟ ହେଲି ବୋଲିକିରି ବନଉଛେଁ। ନା ତ ବିଲକୁଲ ବି ଇଚ୍ଛା ନାଇଁ ଥି ଏନ୍ତା ଭିଡିଓ। ଫିର୍ ଏନ୍ତା ଟାଇମରେ, ପ୍ରେଗନେନ୍ସି ଟାଇମରେ ଆପଣମାନେ ଜାନି ପାରୁଥିବେ ମୋର୍ ଦେହ ଭଲ୍ ନାଇଁ ଥି ବୋଲିକିରି ମୁଇଁ ମୋର୍ ମା ଘରକେ ବି ଗଲି। ମୋର୍ ମା ଘରକେ ଗଲି ଯେ ସେନ ମାସେ ରହେଲା ପରେ ମତେ ଟିକେ ଭଲ୍ ଲାଗଲା। ଭଲ୍ ଲାଗଲା ପରେ ମୁଇଁ ମୋର୍ ଶାଶ୍ ଘରକେ ଆସଲି। ଆସଲା ପରେ ଫିର୍ ଟେନସନ୍ ହେଇଗଲି। ଇଟା ଦେଖୁନ୍, ଇଥିର୍ ଲାଗି, ଆଉ କାଏଁଥିର୍ ଲାଗି ଯେ ସେଟା ଆପଣମାନେ ଯିଏ ଯିଏ ଦେଖିଛନ୍ ଭିଡିଓ ଜାନିଥିବେ। ଆଉ ମୁଇଁ ବି କହେମି ଇ ଭିଡିଓରେ କି ଖାଁସି ବି ନା ଛାଡ଼ବାର୍। ଆଉ ମୁଇଁ ବି ଭିଡିଓରେ କହେମି କି କାଏଁଥିର୍ ଲାଗି ଭିଡିଓଟା ବନଉଛେଁ ଏଟା ମୁଇଁ। ତ ଆପଣମାନେ ଦେଖିଥିବେ ମୋନାଲିସା ଦିଦି ଯେନ୍ ଅଛନ୍, ଯେନ୍ ପିଠା ଖୁଏଇ ଯାଇଥିଲେ ମତେ, ତ ସେ ଦିଦି ଗୁଟେ ଭିଡିଓଟେ କାଏଲ୍ ଛାଡ଼ିଥିଲେ କି ନାଇଁ ଡାକି କରି ଆଏଲେ ଯେନ୍ ବୋଲିକରି ଥମ୍ବନେଲ୍ ଥିଲା ସେଟା। ତ ମୁଇଁ ସେ ଭିଡିଓରେ, ମୋର୍ ପିଠା ଖୁଆ ଭିଡିଓରେ ମୁଇଁ କହିଥିଲି କି ମୁଇଁ କାହାକେ ବି ମୋର୍ ପିଠା ଖୁଆରେ ନାଇଁ ଡାକି, ଯେନ୍ ମାନେ ବି ଆଇଛନ୍ ନିଜର୍ ଖୁସିରେ ଆଇଛନ୍, ନିଜର୍ ଭାବି କରି ଆଇଛନ୍। ଆଉ ପିଠା ଖୁଆରେ ତ ଆପଣମାନେ ଜାନିଛନ୍, ଯେତ୍କି ବି ଲୋକ୍ ପ୍ରେଗନେଣ୍ଟ ଥିଲେ କି ଯାହାର ଘରେ ବି ପ୍ରେଗନେଣ୍ଟ ଲେଡି ଅଛନ୍, ସେମାନେ ଜାନୁଥିବେ କି ପିଠା ଖୁଆରେ ପ୍ରେଗନେଣ୍ଟ ଲେଡି କେବେ ବି ନାଇଁ ଡାକେ କାହାକେ କି ମତେ ପିଠା ଖୁଆଇ ଆସ ବୋଲିକିରି। ସେଟା କାମ୍ ଥିସି ଘରର୍ ଲୋକକୁ ଡାକବାର୍। ଯେନ୍ତା କି ଏଖେନ୍ ମୋର୍ ଶାଶ୍ ଘରେ ଥିମି, ମୋର୍ ଶାଶ୍ ଘରର୍ କେତେଟା ଲୋକ୍ ଭାବି କରି ଖୁସି ଥି ଖୁଆବେ ମତେ ପିଠା, ଯେନ୍ଟା ମୋର୍ ଇଚ୍ଛା ଥିବା। ଆଉ ମା ଘରର୍ ଲୋକ୍ ଯେନ୍ତା ଏଖେନ୍ ଯେନ୍ତା ମୁଇଁ ଏନ୍ତା ଖାଁସି ହଉଛେ, କିନି ଉପର୍ ସାହସ୍ ମାନେ ମୋର୍ ହଉଛେ, ଟିକେ ସାହସ୍ ନେବାର୍ କେ ବି ପ୍ରୋବ୍ଲେମ୍ ହଉଛେ ମତେ। ତ ହେଥିର୍ ଲାଗି ମୁଇଁ ଭଲ୍ କରି ଭିଡିଓ ମାନେ ବି ଇଥର ବନେଇ ନା ପାରବାର୍। ଆଉ ମୋର୍ ମାଇଣ୍ଡ ବି ବହୁତ ଡିଷ୍ଟର୍ବ ଅଛେ, ସତ୍ କହେବାର୍ କେ ଗଲେ। ମୁଇଁ ହେଥିର୍ ଲାଗି କେତେବେଲେ କାଣା ଖରାପ ଜିନିଷ୍ ମାନେ ବି କହି ଦଉଛେଁ ଭିଡିଓ ଥି, ଯେନ୍ଟା କି ମୁଇଁ ମାନେ ଭାବୁଛେଁ ଭଲ୍ କହୁଛେଁ, ବାକି ସେ ଜିନିଷଟା ଖରାପ ୱେରେ ନେଇ ଯାଉଛନ୍ ଲୋକ୍। ତ ସେଟା କହୁଛେଁ, ଯେତେବେଲେ ମୋର୍ ମା ଘରେ ଏଖେନ୍ ଯେନ୍ତା କି ମୁଇଁ ଭାବିଥିଲି କି ମୋର୍ ଶାଶ୍ ଘରେ ପିଠା ଖୁଆ ହେବା ବୋଲିକରି, ତ ହେତ୍କି ବେଲେ ମୋର୍ ମା ଯେନ୍ତା ଦୁଇ ଚାର୍ ଲୋକକେ ଯାହାକେ ବି ସେ ତାର୍ ପରା ପାଟକିର୍ ହଉ କି ଆମର୍ ରିଲେଟିଭ୍‌ର ହଉ, ଯାହାକେ ବି ସେ ଧରିକିରି ଆଇସିତା, ସେଟା ଆଇସିତା। ବାକି କେବେ ବି ପ୍ରେଗନେଣ୍ଟ ଲେଡି ନା କହେ କି ମତେ ପିଠା ଖୁଏଇ ଆସ ବୋଲିକରି। ଆଉ ମୁଇଁ ବି ହେନ୍ତା କାହାକେ ନା କହି କି ମତେ ପିଠା ଖୁଏଇ ଆସ ବୋଲିକରି। ତ ହେଇଟା ହିଁ ମୁଇଁ ଭିଡିଓରେ କହିଲି କି ମୁଇଁ କାହାକେ ନା କହି, ବାକି ତାକର୍ ଖୁସିରେ ସେମାନେ ଆଇସଛନ୍। ଆଉ ମୋର୍ କହେବାର୍ ମାନେ ଥିଲା କି, କିନି, ମାନେ ମୁଇଁ ନା କହିକିରି ବି ଦିଦି ମାନେ ମୋର୍ ନିକେ ଆସଲେ, ସେଟା ସବୁନୁ ବଡ ଜିନିଷ୍ ଏ। ମାନେ ସେମାନେ କେତେ ନିଜର୍ ଭାବଲେ ମତେ ଯେ ସେମାନେ ଆସଲେ। ମୋର୍ କହେବାର୍ ମାନେଟା କିନି ହେଟା ଥିଲା, ବାକି ବୋଧେ ଦିଦି, ହଁ, ସେ ଜିନିଷଟା ମୁଇଁ ପଦେଟା ନା କହିପାରିଲି ସେ ଭିଡିଓରେ। ଆପଣମାନେ ଜାନିଛନ୍, ଭଲ୍ ନା ଲାଗବାର୍ ବେଲେ ମୁଇଁ କେନ୍ସି ଜିନିଷଟା କମ୍ପ୍ଲିଟ କରି ନା ପାରବାର୍, ଖାଁସି ଲାଗି ବି କରି ନା ପାରବାର୍। ମୁଇଁ ମଝାତି ଛାଡ଼ି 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 ଭଏସ ଓଭର ଦଉଛେଁ, ତ କେନ୍ଟା କହିଲି କେନ୍ଟା ନାଇଁ ସେଟା ବି ମୁଇଁ ଜାନି ନା ପାରବାର୍। ତ ସେଥିଲାଗି ବୋଧେ କିନି ସେଟା ତାହାକୁ ଖରାପ ଲାଗଲା, ମୁଇଁ ସେଥିଲାଗି ସରି କହୁଛେଁ। ସେ ହେତ୍କି ମାନେ ଖୁସିରେ ମୋର୍ ନିକେ ଆସଲେ, ହେତ୍କି କାମ ଛାଡ଼ି କରି ତାକର୍। ଆଉ ସେ ବୋଲିକରି ନାଇଁ, ଯେତ୍କି ବି ଆଇସିଥିଲେ ଦିଦି ମାନେ, ସମସ୍ତେ ତାକର୍ ନିଜର୍ କାମ ଧାମ ଛାଡ଼ିକିରି, ଆଉ ମାନେ ଦଶହରା ମାସ ଟାଇମଟା ଆପଣମାନେ ଜାନୁଥିବେ, ସବକର୍ ଘରେ ଝି ବେଟି ଗଦା ଥିବେ, ଆଉ ହେନ୍ତା ଛାଡ଼ିକିରି ମୋର୍ ନିକେ ଆଇସିଥିଲେ, ତାକର୍ ସେଟା ଭଲ୍ ପାଇବାର୍ ଥିଲା। ଆଉ ରିଲେସନ ଲାଗି ବୋଲି ହିଁ ଆଇସିଥିଲେ। ହେଟା ବି ବହୁତ ଲୋକ୍ କହେବେ କି ଭ୍ୟୁ ବଢ଼ାବାର୍ ଲାଗି ଆଇସିଥିଲେ ବୋଲିକିରି। ତ ସେଟା ବି ମୁଇଁ କହିଦଉଛେଁ ଆଘନୁ ଆପଣମାନଙ୍କୁ କି ଭ୍ୟୁ ବଢ଼ାବାର୍ ଲାଗି କେହି ବି ନା ଆସି। କାଏଁ ବୋଇଲେ ଦେଖ, ଉଦାହରଣଟେ ଦଉଛେଁ ଏଖେନ୍, ଯେନ୍ତା କି କୁନମୁନ ଦିଦି ଘରେ ଗଲେ, ତାକର୍ ଗାଡ଼ି ଥି ଯେନ୍ତା ହେଲେ 2000 ଟଙ୍କା ତେଲ ଭରେଇଥିବେ, 2000 ନା ହେଲେ 1000 ହେଲେ ତ ଭରେଇଥିବେ। ତ ମୋର୍ ନିକେ ଯେନ୍ ଗଲେ ପିଠା ପନା ଗୁର୍ଦୁ ଧରିକରି, ଶାଢ଼ୀ ପଟା ଧରିକରି, ଫିର୍ କାଁ କହେସନ୍ ଯେ ଗାଡ଼ି ଥି ତେଲ ଭରେଇ କରି, ଆଉ ଫିର୍ ତାକର୍ ସାଙ୍ଗେ ସାଙ୍ଗେ ଟାଇମର ମାନେ ବାହାର କରିକିରି ତାକର୍ ହେତ୍କି ବିଜି ଟାଇମ୍ ଥି ମୋର୍ ଲାଗି ଟାଇମ୍ ବହରେଇ କରି। ତ ସେ ଜିନିଷଟା ମୋର୍ ଗୁଟେ ଭିଡିଓ ଯଦି ସେମାନେ ବନେଇ ପକାବେ, ତ ସେ ସବୁ ଜିନିଷ କମ୍ପ୍ଲିଟ ହେଇଯିବା, ପୁରା ହେଇଯିବା। ମାନେ ମୋର୍ ଗୁଟେ ଭିଡିଓରେ ସେମାନେ ହେତ୍କି ଫାଇଦା ପାଇଯିବେ କି ସେ 1000 ଟଙ୍କା ବି ତାକର୍ ପୁରା ହେଇଯିବା, ଆଉ ତାକର୍ ଯେନ୍ ଟାଇମ୍ ୱେଷ୍ଟ ହେଲା ସେଟା ବି ହେଇଯିବା, ଆଉ ବାକି ପିଠାପନା ସେଟା ଅଲଗା। ହେଁ, ବେଲେ ହେତ୍କି ସବୁ ଜିନିଷର ଯେନ୍ କିମତ ଥିସି, ସେଟା ତ ଗୁଟେ ଭିଡିଓରେ ନାଇଁ ମିଲିଯାଏ ନା। ତ ଆପଣମାନେ କହୁନ୍, ସେଟା କେନ୍ତା କରି ସେମାନେ ଭ୍ୟୁ ଲାଗି ଗଲେ? ସେମାନେ ପଇସା ଖର୍ଚ୍ଚା କଲେ, ବାକି ସେମାନେ ପାଇ ନାଇଁ ହେତ୍କି। ତ ହେଟା କହେବେ ଯେନ୍ ଲୋକମାନେ କହେସନ୍ ଭ୍ୟୁ ଲାଗି ଯାଉଛନ୍, ଭ୍ୟୁ ଲାଗି ଯାଉଛନ୍, ହେଟା ବହୁତ ଗଲତ ଜିନିଷ ଏ। ଏଖେନ୍ ଅନୁର କଥା ବି ମୁଇଁ କହେମି। ଅନୁ ବୋଲିକିରି କାଣା, ସମସ୍ତଙ୍କର କଥା କହେମି ମୁଇଁ। ଅନୁ ବି ଯେନ୍ତା ଯାଇଥିଲେ, ଅନୁ ସବକରଠୁ ଧୁରର ଲୋକ୍ ଆନ୍, ଯେନ୍ତା କି ବରଗଡ଼ର, ବେଲେ ସେ ଗଲେ 5000 ଟଙ୍କା ତେଲ୍ ଭରିକିରି, ସୁଖା 5000 ଟଙ୍କା ଲାଗ୍ସି। ମୁଇଁ ଜାନିଛେଁ, କାଏଁ ବେଲେ ଆମେ ଯାଇଛୁଁ, ଆଉ ଆମେ ଆସିଥିଲେ ବି ଆମକୁ 5-6 ହଜାର ଟଙ୍କା ଲାଗିଥିତା, ମୋର୍ ମା ଘରନୁ ବରଗଡ଼ ଆସିଥିଲେ। ତ ସେ 5000 ଟଙ୍କା ଯେନ୍ ସାରିକିରି ଗଲେ, ମୋର୍ ଗୁଟେ ଭିଡିଓ ବନାଲେ ଯେ କାଣା 5000 ଟଙ୍କା ପାଇଗଲେ? ତ ଆପଣମାନେ କହୁନ୍, ଭିଉ ଲାଗି କେହି ନା ଜାନ୍ ହେଟା। ଆଉ ତାଙ୍କୁ ବି ବହୁତ କମେଣ୍ଟ ଆସଲା ଯେତେବେଲେ ମୋନାଲିସା ଦିଦି ସେ ଭିଡିଓଟା ଛାଡ଼ଲେ। ଯିଏ ଯିଏ ନା ଭାବିକିନି ମାଇଣ୍ଡରେ, ମାନେ ଆଉ ଯେନ୍ ୟୁଟ୍ୟୁବର ମାନେ ଯାଇଥିଲେ ଦିଦି ମାନେ, ସେମାନେ ବି ତେହେର ଭାବଲେ କି ହଁ ତ କହିକିରି, ନା ତ ସେମାନେ ବି ନା ଭାବି। ଆଉ ବହୁତ ଭ୍ୟୁଅର ସବସ୍କ୍ରାଇବର ବି ଅଛନ୍ ଯେନ୍ ମାନେ କି ଆଗରୁ ନା ଭାବିଥେଇ, ବାକି ଦିଦିର ଭିଡିଓ ଯେତେବେଲେ ଦେଖିଲେ ସେତ୍କି ବେଲେ ମୋର୍ ନିକେ ଆସିକିରି କମେଣ୍ଟ କଲେ କି ଏନ୍ତା କେନ୍ତା କଲ, ଏନ୍ତା ସେନ୍ତା କେନ୍ତା କଲ। ଯଦି ଆପଣମାନେ ସେ ଜିନିଷଟା ତ ଆପଣମାନଙ୍କୁ ଆଗରୁ ଅଡ୍ ଲାଗିଥିଲା ବେଲେ ଆପଣମାନେ ମତେ ଆଗରୁ ଭିଡିଓ ଥି ବି କହିପାରିଥିତେ, ମାନେ ମୁଇଁ ଯେତେବେଲେ ସେ ଭିଡିଓଟା ଛାଡ଼ଲି, ହେ ଭିଡିଓ ଥି ବି କହିପାରିଥିତେ। ଯେହେତୁ ଆପଣମାନେ ଆମକୁ ଦେଖୁଛନ୍, ଆପଣମାନଙ୍କର ଭିତରୁ ବହୁତ ଲୋକ ଅଛନ୍ ଯେନ୍ ମାନେ ଆମରନୁ ବଡ଼ ଆନ୍, ଯେନ୍ ମାନେ ଶିକ୍ଷିତ ଲୋକ ଆନ୍, ଆମେ ତ ମୁରୁଖ ଲୋକ ଆନ୍। ଯେନ୍ତା କି ଦିଦିର କମେଣ୍ଟରେ ଆସିଥିଲା କି ତମେ ଏଜୁକେଟେଡ ଆଅ, ତନୁଜା ମୁରୁଖ ଲୋକ ଆଏ ବୋଲିକରି। ତ ହେଟା କହୁଛେଁ, ମୁଇଁ ତ ମାନୁଛେଁ କି ମୁଇଁ ମୁରୁଖ ଲୋକ ଆଏ, ମୁଇଁ ଭେଲ୍ ନାଇଁ ଜାନଲି, ମୁଇଁ ଭେଲ୍ କେନ୍ କଥାଟା ଖରାପ କହି ବି ଦେଲି। ତ ଆପଣମାନେ ଯେନ୍ ଦେଖବାର୍ ଲୋକ ଅଛନ୍, ସେମାନେ ତ ଶିକ୍ଷିତ ଲୋକମାନେ ଆନ୍, ଆଉ ତାର ସାଙ୍ଗେ ମୋନାଲିସା ଦିଦି ବି ଶିକ୍ଷିତ ଲୋକ ଆନ୍, ସେ ବି ପଢିଛନ୍, ଲେଖିଛନ୍, ଏଜୁକେଟେଡ ଆନ୍। ସେ ବି ମତେ ଫୋନ କରିକିରି କହିପାରିଥିତେ କି ତୁଇ କାଁଜେ ଏନ୍ତା କହେଲୁ କି କାଣା କଲୁ ବୋଲିକିରି। ସେ ମତେ ଦୁଇ ପଦ ଚାର୍ ପଦ ଗାଲି ଲାଗିତେ, ସେ ମୋରନୁ ବଡ଼ ଆନ୍, ମୁଇଁ ତାକୁ ଦିଦି ବୋଲି ଭାବିଛେଁ, ସେ ମତେ ବହେନ ବାଗିର ଭାବିଛନ୍। ତ ସେ ମତେ ଆଗୁ ଫୋନ କରିଥିତେ କି ନା ତନୁ, ତୁଇ ଏନ୍ତା କାଁଜେ କହେଲୁ, ଆମକୁ ଏନ୍ତା ଖରାପ ଲାଗଲା, ଏନ୍ତା ସେନ୍ତା। ବେଲେ ମୁଇଁ ସେ ଜିନିଷଟା କହିଥିତି, ଦିଦି, ହଁ, ମୋର୍ ଗଲତି ହେଇଗଲା କି କାଣା ବୋଲିକରି। ବାକି ସେ ଯେତେବେଲେ ଭିଡିଓଟା ଛାଡ଼ଲେ ନା, ସେ ଭିଡିଓ ଛାଡ଼ଲେ, ସେ ତ ହେନ୍ତା କିଛି ନା କହି, ବାକି ସେ ଖାଲି କହେଲେ କି ଖରାପ ଲାଗଲା ମତେ। ମୁଇଁ ବି ମାନୁଛେଁ ସେ ଜିନିଷଟା, ସେଥିଲାଗି ମୁଇଁ ବି, ମାନେ ମତେ ବି ଖରାପ ଲାଗଲା କି ମୋର୍ ଲାଗି ଜଣେକେ ମାନେ ଏନ୍ତା ଫିଲ୍ ହେଲା କହିକିରି, ସେ ଜିନିଷଟା ମତେ ବି ଖରାପ ଲାଗଲା। ବାକି ଯେତେବେଲେ ସେ ଭିଡିଓଟା ଛାଡ଼ଲେ, ତାର୍ ତଲେ ମୋର୍ ବି ସେତି ଏତ୍କି କମେଣ୍ଟ ଆଇଛେ, ଏତ୍କି କମେଣ୍ଟ ଆଇଛେ ଯେ କିନି ମୁଇଁ ସେଟା ଦେଖିକିରି ମତେ ବହୁତ ଖରାପ ଲାଗଲା। ମାନେ ମୁଇଁ କାଁ କହେମି, ମୋର୍ ମେଣ୍ଟାଲି ପୁରା ନା କହେସନ୍ କାଏଁ, ଯେନ୍ ସୁଖ ଲାଗି ମୁଇଁ ମୋର୍ ମା ଘରକେ ଯାଇଥିଲି, ଯେନ୍ ଦିନାଦୁ ରହେବି ଆଉ ହାଏ କରି ରହେମି ବୋଲିକିରି ଯେନ୍ ଯାଇଥିଲି କିନି, ଆସଲା ପରେ ସେଟା ପୁରା ବେକାର ହେଇଗଲା। ଯେନ୍ ଟେନସନ୍ ଥିଲା, ସେ ଟେନସନ୍ ଫିର୍ ପଲେଇ ଆସଲା, ମୋର୍ ମାଇଣ୍ଡ ଫିର୍ ଖରାପ ହେଇଗଲା। ଆଉ ହେଇଟା ଭାବୁଛେଁ ମୁଇଁ, ଯଦି ଦିଦି ମତେ ବହେନ୍ ଲେଖେ ଭାବିଥିଲେ, ମୁଇଁ ଦିଦିକେ ଫୋନ କଲି। ଆଉ ମୁଇଁ ଯାହା ବି ହେସି, ମୁଇଁ ଡାଇରେକ୍ଟ କେବେ ବି କାହାରିର୍ ଭିଡିଓ ନାଇଁ ବନାଏ। ମୁଇଁ ଆଗରୁ କହୁଛେଁ ଆପଣମାନଙ୍କୁ, କେବେ ବି କାହାରିର୍ ବିଷୟ ଥି ମୁଇଁ ଭିଡିଓ ନିହେଁ ବନାଏ ଆଜ୍ ତକ୍, କି ସେ ଏନ୍ତା କହେଲା କି ସେ ସେନ୍ତା କହେଲା। ମାନେ ହେଇଥିବା କେନ୍ କମେଣ୍ଟ ବିଷୟରେ ମୁଇଁ କହିଥିବି ଆପଣମାନଙ୍କୁ, ବାକି ଏନ୍ତା ରିଲେସନ୍ ଯେହେତୁ ମୁଇଁ ଦିଦିକେ ଜାନିଛେଁ, ସେ ବି ମତେ ଜାନିଛନ୍, ତ ସେ ମତେ କହିଥିତେ ଫୋନରେ, ନା ରେ ତନୁ, ତୁ ଏନ୍ତା କହେଲୁ କି ସେନ୍ତା କହେଲୁ କହିକିରି ମତେ କହିଥିତେ ପଦେ ହେଲେ ମୁଇଁ ତାକୁ କହିଥିତି, ଦିଦି, ମତେ ମାଫ କରବ କି କିଛି କହିଥିତି ମୁଇଁ। ତାକର ପରିବାରର ଲୋକ୍ ଯଦି ତାକୁ ଖରାପ କହେଲେ କି ନାଇଁ ତୁଇ ମଲେଇକିରି ଗଲୁ ତାର୍ ନିକେ ବୋଲିକରି, ମୁଇଁ ସେଟା ବି କହିଥିତି, ସମସ୍ତଙ୍କୁ ମୁଇଁ ମାଫି ବି ମାଗି ଦେଇଥିତି। ଆଉ ମତେ ମାଫ କର ବୋଲିକରି। ବାକି ମୋର୍ ମୁହଁନୁ କାଣା କହେମି, କହେଲି ପରେ ଅଶିକ୍ଷିତ ଲୋକ୍ ଯେହେତୁ ସବୁ ଜିନିଷଟା ଜାନି ନାଇଁ ପାରୁ ଆମେ, କେଟା କେନ୍ତା ହେବା, କାଣା ହେବାଟା। ଆଉ ଇହାଦେ ହେନ୍ତେ ବି ମାଇଣ୍ଡଟା ଇଆଡ଼୍ ସିଆଡ଼୍ ହଉଛେ ବେଲେ କେତେଟା ଜିନିଷ୍ ଏନ୍ତା ଅଛେ ଯେନ୍ଟା କି କିନି କହେବାର୍ କେ ନାଇଁ ଚାହେବାର୍ ଆଉ ମୁଇଁ କହି ପକଉଛେଁ। ଆଉ ଅଟକି ଅଟକି ଯେହେତୁ କହୁଛେଁ, ତ ସେ ଜିନିଷଟା ମୁଇଁ ସେନୁ ଫିର୍ ଧରି ନାଇଁ ପାରବାର୍ କି ଇତାର୍ ପରେ ଇ ଜିନିଷଟା କହେବାର୍ କଥା କହିକିରି। ତ ହେଥିଲାଗି ଇହାଦେ ଭିଡିଓ ନା କରେ କହୁଛେଁ, ଏଇଟା ମାସେ 2 ମାସ ଭାବସିଁ ଇହାଦେ, ଲେକିନ୍ ଫିର୍ କାଣା କରବ, ପଇସା ପତ୍ର ଯେତେବେଲେ ଦରକାର ହେସି, ଆପଣ ମାନେ ଜାନିଛନ୍ ମହାରାଜ, ତ ଇହାଦେ କିଛି କରବାର୍ ନାଇଁ। ତ ଯେନ୍ଟା ବି ୟୁଟ୍ୟୁବରୁ ଦୁଇ ପଇସା ଆଉଛେ, ସେଥି ହିଁ ଆମେ ସବୁ କିଛି କରୁଛୁଁ। ତ ହେଥିଲାଗି କରବାର୍ କେ ପଡସି, ମାନେ ଭଲ୍ ନାଇଁ ଲାଗଲେ ବି କରବାର୍ କେ ପଡସି। ତ ସେ ଜିନିଷଟା କିନି ବେଲେ ହେଇଟା ମୁଇଁ କହେଲି, ଦିଦି ମତେ କହେଲେ, ଏନ୍ତା ତନୁ କହେଲା ଯେ ମତେ ଖରାପ ଲାଗଲା, ହେଟା ମୁଇଁ ବି ହଁ କହୁଛେଁ। ଦିଦିକେ ଖରାପ ଲାଗିଥିବା, ତାକର ଘରର ଲୋକକୁ ବି ଖରାପ ଲାଗିଥିବା, ବାକି ଲୋକକୁ ଖରାପ ଲାଗଲା କି ନାଇଁ ଲାଗଲା ମୁଇଁ ତ କହି ନାଇଁ ପାରେ, କାଏଁ ବେଲେ ସେମାନେ ମତେ ନିହେ କହନ୍ କି ଆମକୁ ଏନ୍ତା କହେଲ କି ସେନ୍ତା କହେଲ ବୋଲି। ବାକି ତାଙ୍କୁ ବି ମୁଇଁ ମାଫି ମାଗି ଦଉଛେଁ କି ତାକର ମନେ ବି ଥେଇପାରେ, ସେମାନେ ବୋଧେ ମତେ କହି ନା ପାରୁଥିବେ, ଦିଦି ଯେନ୍ତା କହେଲେ। ତ ସେଥିଲାଗି ସେମାନଙ୍କୁ ବି ମୁଇଁ ମାଫି ମାଗୁଛେଁ। ମୋର୍ କହେବାର୍ ମାନେଟା ହେଟା ନାଇଁ ଥି, ମୋର୍ ମାନେ ଥିଲା ଯେ କିନି, ମୁଇଁ ଖାଲି ଇଟା କହେବାର୍ କେ ଚାହୁଁଥିଲି ଯେ ସଭେ କହୁଥିଲେ କି ତୁମର ଶ୍ୱଶୁର ଘରର ଲୋକ୍ କେ କାଏଁ ନା ଡାକଲ, କାଏଁ ନା ଡାକଲ। ମାନେ ଲୋକ୍ ମାନେ ବି ନା ଅଜୀବ ଲୋକ୍ ଥିସନ୍ କି ସେମାନେ ବି ହେନ୍ତା ପଚରଉଥିଲେ। ଦେଖଲା ବେଲେ ମୁଇଁ ମୋର୍ ଶ୍ୱଶୁର ଘରର ମାନଙ୍କୁ କହିଥିଲି, ବାକି ସେମାନେ ଯେଇ ନା ପାରଲେ। ଏତ୍କି ଦୂରୁ ସେନକେ ଯିବାରଟା ବି ବହୁତ କଷ୍ଟ ଏ। ତ ସେ ଫେର୍ ନାନୀ ମାନେ ଦଶହରା ମାସେ ଗାଁକେ ଯାଇଥିଲେ ତାକର୍, ବେଲେ ହେଥିଲାଗି ଯେଇ ନା ପାରଲେ। ବେଲେ ସେଟା ଯେତେବେଲେ ଲୋକ୍ କହେଲେ କିନି, ମୁଇଁ ହେଥିଲାଗି ସେଟା କହେଲି କି ମୁଇଁ କାହାକେ ନା ଡାକି। ଆଉ ମୋର୍ ଶ୍ୱଶୁର ଘରର ଲୋକମାନଙ୍କୁ ଯେନ୍ କହୁଛନ୍ ଆପଣମାନେ ନାଇଁ ଡାକି ବୋଲି, ମୁଇଁ ଦିଦିମାନଙ୍କୁ ବି ନାଇଁ ଡାକି, ସେମାନେ ନିଜର ଖୁସିରେ ଆସଲେ। ହେନ୍ତା ଯଦି ମୋର୍ ଶ୍ୱଶୁର ଘରର ଲୋକମାନେ ବି ଚାହିଁଥିଲେ ନିଜର ଖୁସିରେ ସେମାନେ ବି ଯାଇ ପାରିଥିତେ ମୋର୍ ନିକେ। ମୋର୍ କହେବାର ମାନେ ଥିଲା ହେଟା। ଲେକିନ୍ ଆପଣମାନେ, କାଣା କହେମି, ମୁଇଁ ସେଟା ଭଲ୍ କରି ବୁଝେଇକିରି ନା କହିପାରି ସେ ଭିଡିଓ ଥି, ତ ସେଥିଲାଗି ବୋଧେ ଦିଦିକେ ଖରାପ ଲାଗିଥିବା। ଆଉ ଇନ ମୁଇଁ ହେନ୍ତା କାହାରିର୍ ବି ସେଥି ଖରାପ କହେବାର୍ କେ ନା ଚାହେଁ। ବାକି କାଣା ହେସି ନା, ଯେତେବେଲେ ଆମେ ଚିହ୍ନାର ଜନାର, ଯେତେବେଲେ ସେ ତାକର ରିଲେସନ ମୋର୍ ରିଲେସନ ଏତ୍କି ଭଲ୍ ଅଛେ, ତ ସେ ଟାଇମରେ ନା ସେ ମତେ କହିଥିତେ କି ନା ରେ ତନୁ, ଏନ୍ତା କହେଲୁ କି ସେନ୍ତା କହେଲୁ ବେଲେ ମୁଇଁ ସେ ଜିନିଷଟା ତାହାଙ୍କୁ କହିଥିତି କି ମୁଇଁ ମାଫି ମାଗିତି, କିଛି ବି କରିଥିତି। ଲେକିନ୍ ସେ ଯେତେବେଲେ ହଠାତ୍ ନୁ ଭିଡିଓଟେ ଛାଡ଼ିଦେଲେ ନା, ସେ ଭିଡିଓ ଦେଖିକିରି ଯେତ୍କି ଲୋକ୍ ଯେତ୍କି କଥା କହିଛନ୍ ତାକର କମେଣ୍ଟରେ, ମୋର୍ କମେଣ୍ଟରେ ବି, ଆଉ ଯେନ୍ ଚାରିଟା ପାଞ୍ଚଟା ୟୁଟ୍ୟୁବର ଯାଇଥିଲେ ଦିଦିମାନେ ତାଙ୍କର କମେଣ୍ଟରେ ବି, ତ ସେ ଜିନିଷ ଦେଖିକିରି କିନି ବହୁତ ଖରାପ ଲାଗଲା ମତେ। ମାନେ ସେଟା ସମସ୍ତେ ଜାନଲେ, ଆଉ ଏନ୍ତା ଟାଇମରେ ଯେନ୍ଟା କି ମୁଇଁ ଚାହୁଁଥିଲି କି ମୁଇଁ ଭଲ୍ କରି ରହେମି, ମାସେ ଇହାଦେ ମା ଘରେ ଭଲ୍ ହେଇକରି ଖୁସି ହେଇକରି ଥିଲି, ଆସଲା ପରେ ବି ହେନ୍ତା ଭଲ୍ ହେଇକରି ଥିମି ଯେନ୍ ବୋଲଥିଲି କିନି, ସେ କମେଣ୍ଟ ଯେତେବେଲେ ମୁଇଁ ପଢ଼ଲି ନା, ମତେ ବହୁତ ଖରାପ ଲାଗଲା। ଯେତ୍କି ଲୋକ୍ ବି କମେଣ୍ଟ କରିଛନ୍, ପ୍ରାୟ ମୋର୍ ଭିଉଅର୍ସ ବି ଆନ୍, ମୋର୍ ସବସ୍କ୍ରାଇବର ଆନ୍, ମତେ କମେଣ୍ଟ ବି କରସନ୍। ତ ସେତ୍କି ଭିତରୁ ବି ଯେତ୍କି ଲୋକ୍ ତାହାକୁ କହିଛନ୍, ହଁ ତ ମୋନାଲିସା ତମେ ଠିକ୍ କହିଛ, ରାଇଟ୍ କହିଛ, ତନୁ ଏନ୍ତା କହେବାର୍ ନାଇଁ ଥି, ତ ହେଇମାନଙ୍କୁ ବି ମୁଇଁ କହେବାର୍ କେ ଚାହେମି, ଯଦି ଆପଣମାନେ ଜାନୁଛନ୍ ସେଟା ଭୁଲ ଥିଲା ବୋଲିକରି, ଯଦି ଆପଣମାନେ ସେଟା ଜାନିଛନ୍ କି ନାଇଁ ତନୁ ଇଟା ଭୁଲ କହେଲା ବୋଲିକରି, ତ ମୋର୍ ଯେନ୍ ଭିଡିଓ ପିଠା ଖୁଆର ଭିଡିଓ ଦେଇଥିଲି, ସେ ଭିଡିଓରେ ବି ଆପଣମାନେ କହିପାରିଥିତେ କି ତନୁ ଏନ୍ତା କାଁଜେ କହୁଛ କହିକିରି। ଯେତେବେଲେ ମୋନାଲିସା ଦିଦି ଭିଡିଓ ଛାଡ଼ଲେ, ହେତ୍କି ବେଲେ ହିଁ କାଁଜେ କହେଲେ ସଭେ କି ଇ ଜିନିଷଟା ଖରାପ ହେ ବୋଲିକରି? ମୋର୍ ଭିଡିଓ ବି ତ ଦେଖଲେ ଆପଣମାନେ, ଯେନ୍ ମାନେ କି ଦିଦିର ଭିଡିଓ ଦେଖସନ୍, ତ ସେମାନେ କାଁଜେ ନା କହେଲେ ମତେ ସେ ଭିଡିଓ କି ତନୁ ଏନ୍ତା କାଁଜେ? ଭିଉଅର ସବସ୍କ୍ରାଇବରର କାମ କାଣା? ସେ ତାକର କାମ ହଉଛି କି ଜିନିଷଟା ଗୁଟେ ମାନେ ଗଲତି ଯଦି ଆମେ କରମୁ, ମୁଇଁ ସବୁ ଭିଡିଓରେ କହେସିଁ କି ଯଦି ଆମର କିଛି ଗଲତି ଥିବା ବେଲେ ଆପଣମାନେ ଆମକେ ବତାବେ, ଆମେ ସେଟାକେ ଗ୍ରହଣ କରମୁ, ସେ ଜିନିଷକେ ସୁଧରାମୁ। ତ ସେ ଜିନିଷଟା ଯଦି ଆପଣମାନେ ମତେ ଦିଦିର କହେବାର ଆଗରୁ, ଦିଦିର ଭିଡିଓ ଛାଡ଼ବାର ଆଗରୁ ଯଦି ଆପଣମାନେ ମତେ ଭିଡିଓରେ କମେଣ୍ଟରେ କହିଥିତେ କି ତନୁ, ତୁମେ ଯେନ୍ କହେଲ ନାଇଁ ଡାକି ଆଇଛନ୍ ବୋଲି, ଇଟା ଗଲତ କହେଲ, ତାହାକୁ ଖରାପ ଲାଗବା କି କାଣା କି ଆମକୁ ବି ଖରାପ ଲାଗଲା କହିଥିଲେ ନା, ମୁଇଁ ସେ ଦିଦିର ଭିଡିଓ ଛାଡ଼ବାର ଆଗରୁ ତାହାକୁ ଯାଇକିରି କହିଥିତି କି ଦିଦି ସରି, ମୁଇଁ ଏନ୍ତା ନା କହେବାର ଥାଇ ବୋଲିକିରି। ଲେକିନ୍ କେହି ତ ନା କହେଲେ। ଯେତେବେଲେ ଦିଦି ଛାଡ଼ଲେ ଭିଡିଓ, ହେତ୍କି ବେଲେ ହିଁ ସଭେ ସେନକେ ଯାଇକିରି କହେଲେ। ଆଉ ବହୁତ ଲୋକ୍ କହେଲେ କି ହଁ, ଶିକ୍ଷିତ ଲୋକ୍ ଆଉ ଅଶିକ୍ଷିତ ଭିତରେ ଇଟା ଫରକ ହେ ବୋଲିକରି। ତ ହଁ, ହେଟା ତ ସତ୍ କଥା ହେ, ଆମେ ତ ଅଶିକ୍ଷିତ ହଉଁ, ହେଟା ତ ମୁଇଁ ତ ଜାନିଛେଁ। ତ ହେଇଟା ତ କହୁଛେଁ ମୁଇଁ, ମୁଇଁ ତ ଅଶିକ୍ଷିତ ହେ, ବାକି ଦିଦି ତ ଶିକ୍ଷିତ ଆନ୍ ନା, ସେ ତ ବୁଝବାର କଥା କି ଏନ୍ତା ଟାଇମରେ ମୁଇଁ ଇ ଭିଡିଓଟା ଛାଡ଼ମି ଯେ ତାର ଉପରେ କେନ୍ତା ମାନେ ଇଏଟା ହେବା ବୋଲିକରି। ସେ ତ ମତେ ଡାଇରେକ୍ଟ ଫୋନରେ କହିଥିତେ, ସେ ମତେ ଗାଏଲ୍ ଦେଇଥିତେ, ମୁଇଁ ତାକର ଗାଲି ସହିଥିତି। ବାକି ଯେତ୍କି ଭିଉଅର୍ସ ଅଛନ୍ କିନି, ସେମାନେ ଯେନ୍ କମେଣ୍ଟ ମାନେ କରିଛନ୍ କିନି, ସେଟା ମତେ ବହୁତ ବାଧଲା। ତ ସେଟା ମତେ ବହୁତ ଖରାପ ଲାଗଲା। ତାକର ଘରର ଲୋକ୍ ବି ବହୁତ ଲୋକ୍ ଅଛନ୍ ଯେନ୍ ମାନେ ପରେ ତାହାକୁ କହିଛନ୍, ତ ତାଙ୍କୁ ବି ମୁଇଁ କହିଦଉଛେଁ। ଆଉ ତାଙ୍କୁ ବି ମୁଇଁ ମାଫି ମାଗୁଛେଁ କି ମୁଇଁ ହେନ୍ତା କିଛି ମୋର୍ କହେବାର୍ ଇଏ ନାଇଁ ଥାଇ, ମାନେ ମୁଇଁ ଅଲଗ୍ ଭାବିକିରି କହେଲି, ବାକି କଥାଟା ଅଲଗ୍ ହେଇଗଲା ନା ବଲସନ୍ କେଁ, କେନ୍ଟା ଏନ୍ତା ବହୁତ୍ ଜିନିଷ୍ ହେସି ଯେନ୍ଟା କି ଆମେ ନାଇଁ ଭାବିଥାଉଁ କି ଲୋକକୁ ଏନ୍ତା ଲାଗ୍ବା କହିକିରି, ବାକି ଆମର୍ ମୁହଁନୁ ସେଟା ବାହାରସି ବେଲେ ତାକୁ ହେନ୍ତା ଲାଗି ଯାଏସି। ତ ଦେଖ, ସେ କଥାଟା ତ ମୁଇଁ କହି ସାରିଲିନ। ଆଉ କହେସନ୍ ନାଇଁ କେଁ, ଯେତେବେଲେ ତୀର୍ ଧନୁଷ୍ ନୁ ଛୁଟସି, ସେ ବାପସ୍ ନା ଆସେ। ହେନ୍ତା କଥା କହେଲା ଯେନ୍ଟା ଆମେ କହିଦେଇଥିସୁଁ, ସେଟା ଆଉ ବାପସ୍ ଆମର୍ ନିକେ ନାଇଁ ଆସେ। ତ ହେନ୍ତା ଏ, ତ ହେଇଟା କହେମି କି ବହୁତ ଖରାପ ଲାଗିଛେ ସମସ୍ତଙ୍କୁ। ଆଉ ଲାଗ୍ବା ବି, ଜଣେକେ ଖରାପ ଲାଗଲା ମାନେ ଆଉ ମାନଙ୍କୁ ବି ଲାଗ୍ବା ସେ ଭିଡିଓ ଦେଖିକରି କି ହଁ ତ ଠିକ୍ କହୁଛନ୍ କହିକିରି। ତ ସେମାନଙ୍କୁ ସମସ୍ତଙ୍କୁ ମୁଇଁ ସରି କହୁଛେଁ। ଆଉ ମୁଇଁ ଏନ୍ତା କହି ପକାଲି, ମୁଇଁ ଅଶିକ୍ଷିତ ଏଁ ବୋଲିକିରି କହି ପକାଲି। ବାକି ଆପଣମାନେ ଶିକ୍ଷିତ ଥିଲେ ମତେ ବୁଝେଇ ପାରିଥିତେ, ମତେ କହି ପାରିଥିତେ, ଦୁଇ ପଦ ଗାଲି ବି ଦେଇ ପାରିଥିତେ। ଯେହେତୁ ମୁଇଁ ଆପଣମାନଙ୍କୁ ଦିଦି କହୁଛେଁ, ଆପଣମାନେ ମୋର୍ ସାନ ବହେନ ବୋଲିକିରି ମତେ ସେ ଜିନିଷକେ କହି ପାରିଥିତେ। ବାକି ଏନ୍ତା ଯେନ୍ ଭିଡିଓ ଛାଡ଼ଲେ କିନି ମତେ ବହୁତ ଖରାପ ଲାଗଲା। ଆଉ ଗୁଟେ କଥା ଏନ ମୁଇଁ କହେବାର୍ କେ ନାଇଁ ଚାହୁଁଥି, ବାକି କହୁଛେଁ। ଦିଦି କିନି ଯେତେବେଲେ ଭିଡିଓ, ମାନେ ଯେତେବେଲେ ମୁଇଁ ତାକର୍ ନମ୍ବର ନାଇଁ ରଖିଥି, ସେ ମୋର୍ ନମ୍ବର ନାଇଁ ରଖିଥି, ସେ ଟାଇମରେ ବି ଦିଦି ମତେ ମୋର୍ ବିଷୟରେ ଗୁଟେ ଭିଡିଓଟେ ବନେଇଥିଲେ। ବହୁତ ଲୋକ୍ ଦେଖିଥିବେ, ବହୁତ ଲୋକ୍ ନାଇଁ ବି ଦେଖିଥିବେ, ହେଲା। ତ ସେ ଭିଡିଓରେ ବି ମୋର୍ ବିଷୟରେ ସେ କହିଥିଲେ, ମୋର୍ ହେନ୍ତା କିଛି କିଛି ହେନ୍ତା କହିଥିଲେ। କାଣା କହିଥିଲେ ହେଟା ମୁଇଁ ଆଉ କାଣା କହେମି, କହିଥିଲେ, ବାକି ମୋର୍ ବିଷୟରେ କହିଥିଲେ। ତ ମୋର୍ ଭିଉଅର୍ସ ଗୁଟେ ଆସିକିରି ମତେ କମେଣ୍ଟ କଲେ କି ଦିଦି ଦେଖ, ମୋନାଲିସା ଏନ୍ତା ଏନ୍ତା ତୁମର୍ ବିଷୟ ଥି ବନେଇଛନ୍। ତ ସେ ଭିଡିଓ ଯେତେବେଲେ ମୁଇଁ ଦେଖଲି, ମତେ ବହୁତ ହି ଖରାପ ଲାଗଲା। ମୁଇଁ କାଁଜେ ବେଲେ ଦେଖ, ମୁଇଁ ଚିହ୍ନେ ନ ଜାନେ ନ କିଛି, ମୁଇଁ ଖାଲି ଭିଡିଓ ଦେଖୁଥିଲି। ଭିଡିଓ କେତେବେଲେ କେନ୍ତା ଟାଇମ୍ ମିଲଲେ ତାକରଟା ଦେଖେଁ, ସେ ବି ମୋରଟା ଦେଖନ୍। ଲେକିନ୍ ସେ ଯେତେବେଲେ କିନି ସେ ଭିଡିଓ ବନାଲେ, ମୁଇଁ ବୁଝି ନା ପାରିଲି କି ସେ କାଁଜେ ବନାଲେ କହିକିରି, ହେଁ, ମାନେ ମୁଇଁ ତ ଜାନିନି, ମୋର୍ କିଛି ନା ହିଁ ଦୁଶମନୀ ଅଛେ ତାକର୍ ସାଙ୍ଗେ, ନା ହିଁ କିଛି କିଛି ଅଛେ। ଆଉ ଇ ଭିଡିଓଟା ବି ବନାବାର ମାନେ ଇଟା ନୁହେଁ କି ମୁଇଁ ଦିଦି ସାଙ୍ଗେ ଲଢ଼େଇ କରିଛେଁ କି କାଣା ବୋଲି। ସେ ଯେହେତୁ ଭିଡିଓରେ କହିଛନ୍, ଭିଉଅର୍ସ, ସବସ୍କ୍ରାଇବର ଦେଖିଛନ୍, ସେଥିଲାଗି ମତେ ଇନ ଭିଡିଓରେ କହବାର୍ କେ ପଡୁଛେ, ନା ତ ମୁଇଁ କେବେ ବି ଭିଡିଓ ନା କରିଥିତି। ମୁଇଁ ଫିର୍ ଭି ଦିଦିକେ ମୁଇଁ ଆଗ ଫୋନ କଲି, ଦିଦି ତମକୁ ଏତେ ଖରାପ ଲାଗଲା, ମତେ ଫୋନ ଟିକେ କରିକିରି କହିପାରିଥିତ, ନାଇଁ ତନୁ ତୁଇ ଏନ୍ତା କହିଲୁ ଯେ ଆମକୁ ଏନ୍ତା ଲାଗଲା କି ଆମର ଘରର ଲୋକ ଏନ୍ତା କହିଲେ କହିକିରି। ମୁଇଁ ତାହାକର ସାଙ୍ଗେ ପୁରା ଭଲସେ କଥା ହେଲି, ତାରପରେ ଇ ଭିଡିଓ ବନଉଛେଁ। ଆପଣ ମାନେ ନା ଭାବବେ କି ଇ ଦୁହି ଲୋକର ଭିତରେ ଇହାଦେ ଗାଲି ଝଗର ଚାଲିଛି ବୋଲି। ଆମେ କେବେ ବି ଗାଲି ଝଗର ନା ହଉଁ। ଯେତ୍କି ବି ଦିଦି ଅଛନ୍, ଯେତ୍କି ବି ଲୋକ ମୋର୍ ଚିହ୍ନାର ଜନାର ଯେତ୍କି ବି ଅଛନ୍, ମୁଇଁ କାହାରି ସାଙ୍ଗେ ଅପଟ ହେଇକି ରହବାର୍ କେ ନାଇଁ ଚାହେଁବାର୍। ସମସ୍ତେ ମୋର୍ ନିଜର ଆନ୍। ଆଉ ୟୁଟ୍ୟୁବ ଛାଡ଼, ୟୁଟ୍ୟୁବଟା କେତେ ଦିନରେ ଛାଡ଼ ସେଟା, ବାକି ରିଲେସନଟା ସବୁଦିନ ଲାଗି ରହେସି। ନିଜର ଲୋକ ନାଇଁ ଯେ ମତେ ପିଠା ଖୁଏବା କି ସେମାନେ ତାକର ତାକର କାମ ଛାଡ଼ିକିରି ମୋର୍ ନିକେ ଗଲେ, ତ ସେତାନୁ ବଢ଼ିକିରି ଆମର୍ ଲାଗି କିଛି ନୁହେଁ। ଆଉ ଭ୍ୟୁଜ ଇ ସବୁ ବେକାର ଜିନିଷ୍ ହେ। ତ ହେଟା କହୁଛେଁ ମୁଇଁ, ଆପଣ ମାନେ ଯେନ୍ତା ତାକର କଥା ଶୁନଲେ, ମୋର୍ ବି କଥା ଟିକେ ଶୁନବେ, ହେଥିଲାଗି ଭିଡିଓଟା ବନାଲି। ଆଉ ଯେତେବେଲେ କିନି ମୁଇଁ ତାହାକୁ ଚିହ୍ନି ନାଥି, ସେ ମତେ ଚିହ୍ନି ନାଥି, ଖାଲି ଭିଡିଓ ଥ୍ରୁରୁ ଆମେ ଦେଖା ଦୁଖି ହେଇଥିଲୁ। ତ ସେ ଟାଇମରେ ନା ଦିଦି ମୋର୍ ବିଷୟରେ ହେନ୍ତା ଭିଡିଓଟେ ବନେଇଥିଲେ। ତ ମୋର୍ ଭିଉଅର୍ସ ଗୁଟେ ମତେ କମେଣ୍ଟ କଲେ ଆଉ କହିଲେ ଏନ୍ତା ଏନ୍ତା ବୋଲିକରି। ତ ସେ ଟାଇମରେ ମୁଇଁ ଚାହିଁଥିଲେ ଫିର୍ ସେ ଗୁଟେ ଭିଡିଓ ବନେଇ ପାରିଥିତି ଆଉ କହିଥିତି କି, ଏନ୍ତା ଏନ୍ତା ସେ କହେଲା, ମତେ ସେ କହେଲା କହିକିରି ମୁଇଁ ଭିଡିଓଟେ ବନେଇକିରି ତାହାକର କଥାକେ କହିଥିତି। ବାକି ମୁଇଁ ନାଇଁ ଚାହେଁ ହେନ୍ତାଟା। ଆଉ ହେଟା ବୋଧେ ଅଶିକ୍ଷିତ ଲୋକର କାମ ଏ କି ମୁଇଁ ନାଇଁ ବନାଲି ଭିଡିଓଟା। ଆଉ ଯେନ୍ତା କି ଲୋକ କହୁଛନ୍ ତାକର କମେଣ୍ଟରେ କି ଅଶିକ୍ଷିତ ଆଉ ଶିକ୍ଷିତ ବୋଲିକିରି, ସେଥିର୍ଲାଗି କହୁଛେଁ, ମୁଇଁ ସେ ଭିଡିଓ ନା ବନେଇକିରି ଡାଇରେକ୍ଟ ଦିଦିର ନମ୍ବର ଖୋଜଲି। ସେ ଟାଇମରେ ନମ୍ବର ନାଇଁ ଥାଇ। ଦେଖ, ମୁଇଁ କେତେ କଷ୍ଟେ ତାକର ନମ୍ବର ଖୋଜଲି ଆଉ ତାହାକୁ କଲ୍ କଲି ଆଉ କହେଲି, ଦିଦି ତୁମେ ମତେ କାଣା ଭାବଲ, ମୁଇଁ କାଣା ତୁମର ଦୁଶମନୀ କଲି, ମୁଇଁ କାଁ ଶତ୍ରୁ ହେ ତୁମର ଯେ ତୁମେ ମୋର୍ ବିଷୟଥି ଭିଡିଓ ବନାଲ କହିକିରି ମୁଇଁ ତାହାକୁ କହେଲି। ମୁଇଁ କାଣା ଭାବସି ନା, ଆଘ ବୁଝାମଣା ହେଇଯିବାର କଥା, ତାରପରେ କିଛି ଗୁଟେ କରବାର କଥା। ଆଘନୁ ମୁଇଁ ଭିଡିଓଟେ ବନେଇ ନେମି ଯେନ୍ତା, ଆଉ ପଛେ ଜଣେକେ ଖରାପ ଲାଗବା, ପଛେ ମତେ ବି ଖରାପ ଲାଗବା, ତ ମୁଇଁ କିଛି କରି ନା ପାରେ, ଲୋକ ତ ଦେଖି ସାରିଥିବେ ନ, ପଛେ ଫାଇଦା କାଣା କଥା ଲାଗିକରି। ହେଥିଲାଗି ମୁଇଁ ଭାବଲି ନାଇଁ, ଯିଏ ଭିଡିଓ ବନେଇଛେ ସେ କାଏଁଥିର୍ ଲାଗି ବନେଇଛେ ମୁଇଁ ଆଘ ପଚରାମି, ତାରପରେ ଯାଇକିରି ମୁଇଁ କିଛି କହେମି କହିକିରି ଆଉ ମୁଇଁ ଦିଦିର ନମ୍ବର ଖୋଜଲି ଆଉ ତାହାକୁ ଫୋନ କଲି। ଆଉ ତାହାକୁ କହେଲି, ଦିଦି, କାଁ ହେଲା ଯେ ତୁମେ ଏନ୍ତା ଭିଡିଓ ବନାଲ ମୋର୍ ବିଷୟଥି? ଦେଖଲା ବେଲେ ମୁଇଁ କେଭେ ତୁମକୁ ଜାନି ନାଇଁ, ଚିହ୍ନି ନାଇଁ, ଖାଲି ଆମେ ଭିଡିଓ ଥ୍ରୁରୁ ଜନା ଚିହ୍ନା, ଫୋନ ଫୋନା କିଛି ନାଇଁ, ଫିର୍ ଭି ଏତେ ବଡ଼ ଦୁଶମନୀ କେନ୍ତା ନେଲ ମୋର୍ ସାଙ୍ଗେ କହିକିରି। ତ ସେନୁ ଆମେ ଦୁହି ଲୋକର ଭିତରେ ହେନ୍ତା କଥାବାର୍ତ୍ତା ହେନ୍ତା ହେଲୁ। ତାର ଦେଖ କେଡ଼େ ସୁନ୍ଦର ବୁଝାମଣା, କେଡ଼େ ସୁନ୍ଦର କଥାବାର୍ତ୍ତା ହେଲୁ ହେତ୍କି ଦିନୁ, ହେତ୍କି ଦିନୁ ଏଇଟା ଷ୍ଟାର୍ଟ ହେଲା କଥାବାର୍ତ୍ତା ହେବାରଟା। ତ ସେଟା ମୁଇଁ କେଡ଼େ ସୁନ୍ଦର କଥା ହେଲି, ତ ହେନ୍ତା ଦିଦି ବି ତ କରିପାରିଥିତି ଯଦି କିଛି ମୋର୍ ଭୁଲ ଥିଲା। ଆଉ ସେ ଟାଇମରେ ତ ଭୁଲ ବି ନାଇଁ ଥି ସେଟା କଲେ, ବାକି ଇ ଟାଇମରେ ମୋର୍ ଭୁଲ ଥିଲା, ତ ସେ ତ ମତେ ଡାଇରେକ୍ଟ କହିପାରିଥିତି, ଯେହେତୁ ଫୋନ ନମ୍ବର ଥିଲା, ମୁଇଁ ତାକର ଫୋନ ନମ୍ବର ରଖିଛେଁ, ସେ ମୋର୍ ନମ୍ବର ରଖିଛନ୍, ତ ଡାଇରେକ୍ଟ ମତେ କହିଥିତି, ତନୁ ତୁଇ ଏନ୍ତା କାଁଜି କଲୁ ବୋଲିକରି। ତ ହେଟା ବୋଧେ ହେଟା ଶିକ୍ଷିତ ଲୋକର କାମ ଏ। ଆଉ ମୁଇଁ ଯେନ୍ ଫୋନ କରିକି ତାହାକୁ ପଚରାଲି କାଁଜି କଲ ବୋଲି, ହେଟା ବୋଧେ ଅଶିକ୍ଷିତ ଲୋକର କାମ ଏ। ତ ହେଇଟା ମତେ ବହୁତ ଖରାପ ଲାଗଲା ତାକର କମେଣ୍ଟ ମାନେ ବି ଦେଖିକରି। ଆଉ ସେ ବୋଧେ ଚାହୁଁଥିଲେ କି ଲୋକ ଏନ୍ତା କମେଣ୍ଟ କରୁନ୍ ଆଉ ତନୁ ଦେଖୁ କହିକିରି, ହେଥିଲାଗି ବୋଧେ ସେ ଭିଡିଓ କଲେ, ନାଇଁ ତ ସେ ମତେ ଡାଇରେକ୍ଟ କହିଥିତେ ଫୋନ ଥି। ଆଉ କାଣା କହେମି, ବାସ୍ ହେତ୍କି କହେମି। ଆଉ ମୁଇଁ ବେଶୀ କଥା ବି ହେଇ ନା ପାରବାର୍, ମୋର୍ ସାହସଟା କିନି ଫୁଲି ଯାଉଛେ ଟିକେ, ମାନେ କି ଡକ୍ଟରକେ ପଚରାଲି ମୁଇଁ କି ମୋର୍ ମାନେ ଟିକେ ବେଶୀ କଥା ହେଲେ କେନ୍ତା କରି ମାନେ ଇଏ ହେଇଯାଉଛେ କହିକିରି, ମାନେ ଟଣ୍ଟିଟା ନାଇଁ କେ ସେ ଲମ୍ବା ନିଶ୍ୱାସ ନାଇଁ ନେସନ୍ କେ, ହେନ୍ତା ହଉଛେ ବୋଇଲେ, ହେଥିଲାଗି ଡକ୍ଟର କହିଥିଲେ କି ଚେକଅପ୍ ଟେ କରାବ ବୋଲି, ବାକି ଆମେ ଗଲା ଥର କରେଇ ନା ପାରଲୁ, ଆରେ ମାସେ ଫେର୍ ଗଲେ କରେଇ ପାରମୁ। ତ ବାସ୍ ହେଇଟା କହେବାର୍ କେ ଚାହୁଁଛେଁ। ଆଉ ଇଥି କିଛି ବି ବ୍ଲଗିଂ ଏଡ୍ ନା କରବାର୍, କାଏଁଯେ ବୋଇଲେ ଇ ଭିଡିଓଟା ବଡ଼ ହେଇଗଲାନ। ଆଉ ଯେତ୍କି ଲୋକ୍ ବି ପିଠା ଖୁଏଇ ଯାଇଥିଲେ ମତେ, ସେମାନେ କିନି, ମୋର୍ ପିଠା ଖୁଆ ନା ହେଇଥି ତାର୍ ଆଘନୁ କହିଥିଲେ, ତାକର୍ ଖୁସି ଥି ସେମାନେ କହିଥିଲେ କି ତନୁ ଆମେ ତମକେ ପିଠା ଖୁଏଇ ଯିମୁ। ଆଉ ସେ ଦିଦି ମାନେ ବି କହିଥିଲେ ତତେ ପିଠା ଖୁଏଇ ଯିମୁ, ତତେ ପିଠା ଖୁଏଇ ଯିମୁ। ବୋଇଲେ ମୁଇଁ କହିଥିଲି କି ହଁ ଦିଦି ଆଏବ, ବାକି ଯେନ୍ ଦିନେ ତାରିଖ ଥିବା ମୁଇଁ ସେ ତାରିଖଟା ବତେଇଦେବି ଯେ ସେଇ ତାରିଖରେ ଆସବ ଯେ ଏକା ଦିନେ ଥି ନିପଟି ଯିବା। ନା ତ ଆପଣ ମାନେ ଜାନିଛନ୍, ପିଠା ଖୁଆଟା କାଣା ହେସି କି କେତେବେଲେ ନନା ଘରର୍ ଲୋକ୍ ଆଇଲେ, କେତେବେଲେ ମାଇଁ ଘରର୍ ଲୋକ୍ ଆଇଲେ, କେତେବେଲେ ମା ଘରର୍ ଲୋକ୍ ଆଇଲେ, ହେନ୍ତା ବି ହେସି। ଆଉ ନିଜର୍ ଇଚ୍ଛାରେ କିଏ ଆସ୍ଲା, କିଏ ବିନ୍ କହେ ବି ଆସ୍ଲା, ମାନେ ହେନ୍ତା ଟାଇପ୍ ର ଥିସି ପିଠା ଖୁଆଟା। ତ ସେ ମାନେ ଯେତେବେଲେ ମୁଇଁ କହେଲି କି ନାଇଁ ଦିଦି, ତୁମେ ଏକଲା ଏକଲା ନାଇଁ ଆଏବ, ଯେବେ ବି ଆସ୍ବ, ଯେନ୍ତା କି ମୋର୍ ମା ଯେବେ ପ୍ରୋଗ୍ରାମ କରବେ କି ମୋର୍ ଶାଶ୍ ଘରେ ଯେବେ ପ୍ରୋଗ୍ରାମ କରବେ, ସେଇ ଗୁଟେ ଦିନ ହିଁ ମୁଇଁ ବତାବି ଯେ ସେଇ ଗୁଟେ ଦିନ ହିଁ ସମସ୍ତେ ଆସବ ଯେ ମୁଇଁ ସବୁ ମାନେ ଆରେଞ୍ଜମେଣ୍ଟ କରିଥିବି ରନ୍ଧା ବଢ଼ାର ସବୁ କିଛିର। ଆଉ ବାକି ଦିନେ ଗୁଟେ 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 ଲୋକ୍ ଆସଲେ ମୁଇଁ ସେମାନଙ୍କୁ ଆଉ କରି ନା ପାରେ କିଛି, କାଏଁ ବେଲେ ମୋର୍ ଦେହ ବି ଭଲ୍ ନାଇଁନ। ତ ହେଥିଲାଗି ବୋଲିକିରି ମୁଇଁ ସେଟା କହିଥିଲି। ଆଉ ହେଥିଲାଗି ବୋଲିକିରି ଦିଦିମାନେ ଏକେଇ ଦିନେ ଥି ଗଲେ। ଆଉ ହେଇଟା ଖାଲି ସେମାନେ ଯିମୁ ଯିମୁ ବୋଲିକିରି ବହୁତ ଦିନୁ ଭାବିଥିଲେ, ମାନେ ତାକର୍ ସଉକ୍ ଥିଲା କି ନାଇଁ, ଆମେ ତନୁକେ ପିଠା ଖୁଇ ଯିମୁ ବୋଲିକିରି। ତ ମୁଇଁ ଖାଲି ତାରିଖଟା କହିଥିଲି ଦିଦି ଘରକୁ। ତ ହେଇଟା ମୁଇଁ କହେତେ କହେତେ ସେ ଭିଡିଓରେ କହିଦେଇଛେଁ କି ମୁଇଁ ନା ଡାକି, ଦିଦିମାନେ ନିଜର୍ ଖୁସିରେ ଆସିଥିଲେ କହିକିରି, ନିଜର୍ ଇଚ୍ଛାରେ ଆସିଥିଲେ କହିକିରି। ତ ସେଟା ମୋର୍ ଗଲତି ହେଇଗଲା, ମୁଇଁ ବି ମାନୁଛେଁ ସେଟା। ନା କହେବାର୍ ଥି ମତେ, ବାକି ମୋର୍ କହେବାର୍ ମାନେଟା ସେଟା ନାଇଁ ଥି, ମୋର୍ କହେବାର୍ ମାନେ ଅଲଗା ଥିଲା କି ବିନ୍ ଡାକେ ଭି ଲୋକ୍ କେତେ ଭଲ୍ ପାଏସନ୍ ମତେ ଯେ ସେମାନେ ତାକର୍ କାମ୍ ବୁତା ଛାଡ଼ି କରି ସମସ୍ତେ ଆସିଥିଲେ। ଦେଖ, ଦିଦିମାନେ ବି ଯେନ୍ ରୂପାଲି ଦିଦି, ରୂପାଲି ପଣ୍ଡା ଗୁଟେ ବି ଅଛନ୍ ଝିଅଟେ, ଯିଏ କି ମତେ ମା କହେସନ୍, ଆଉ ରାତିକା ରହେମି ବି ବୋଲୁଥିଲେ। ତ ତାକର୍ କାଣା, ତାକର୍ ସ୍ନେହ ଏ ଯେ ସେମାନେ ହେତ୍କି ମତେ ଭାବଲେ ଆଉ ଆଏଲେ। କାନ୍ତି ପ୍ରିୟା ଦିଦି ତାକର୍ ଛୁଆ ଯୁଡ଼େକେ ଦାଦା ଘରକୁ ଧରିକିରି ଆସ୍ଲେ। ତ ସେଟା ମୁଇଁ କହେବାର୍ ମାନେ ମୋର୍ ବିଲକୁଲ ବି ହେଟା ନାଇଁ ଥାଇ। ମୁଇଁ ଜାନୁଛେଁ ବହୁତ ଲୋକକୁ ଖରାପ ଲାଗଲା ଇ କଥାଟା ମୋର୍। ଆଉ କାଁ କର୍ମା, ତ କହି ତ କହିଦେଲି ନ। ଅନୁ ଯେନ୍ତା ତାଙ୍କର୍ ଭାଇ ବଉ ପ୍ରେଗନେଣ୍ଟ ଅଛନ୍, ଆଉ ହେନ୍ତା ସିଚୁଏସନ୍ରେ ବି ସେ ମୋର୍ ନିକେ ପହଞ୍ଚିଲେ। ଆଉ କୁନମୁନ ଦିଦି ଖାଲି ନା ଆସି, ଇଥିର୍ଲାଗି ନା ଆସି, ତାକର୍ କିଛି ପ୍ରୋବ୍ଲେମ୍ ହେଲା ବୋଲି ନା ଆସି ପାରଲେ। ବାକି ପୁନପୁନ ଦିଦି ଆଉ ଦାଦା ଆଉ ତାକର୍ ଘରର୍ ଆଉ ବି ଦୁଇ ତିନି ଲୋକ୍ ହେଇକିରି ସମସ୍ତେ ଯାଇଥିଲେ। ତ ହେଟା ତାକର୍ ସ୍ନେହ ଏ, ହେଥି କିଛି ସ୍ୱାର୍ଥ ନାଇଁନ। ତ ମୋର୍ ବି କହେବାର୍ ମାନେ ହେଇଟା ହିଁ ଥିଲା କି ଯାହାକେ ଡାକଲି ସେମାନେ ନାଇଁ ଗଲେ, ବାକି ଯାହାକେ ନାଇଁ ଡାକି ସେମାନେ ଆସଲେ। କହେବାର୍ ମାନେଟା ମୋର୍ ହେଟା ଥିଲା, ଆଉ କିଛି ନାଇଁ। ତ ବାସ୍ ହେଇଟା ଥିଲା। ଆଉ ସମସ୍ତଙ୍କୁ ଆଉ ଥରେ ସରି କହୁଛେଁ। ମୁଇଁ କାଏଁଥିର୍ ଲାଗି କହେଲି ଯେ ତ ଆପଣମାନେ ଜାନିଥିବେ, ଆଉ ମତେ ବି ହେନ୍ତା କହେବାର୍ ନାଇଁ ଥେଇ, ବାକି ମୁଇଁ ସେ ଜିନିଷ୍କେ ବୁଝେଇକିରି କହି ନାଇଁ ପାରଲି। ତ ଯାହାକେ ବି ଖରାପ ଲାଗବା, ଲେକିନ୍ ହେଇଟା ଦିଦି ମତେ କହିଥିଲେ ମତେ ବେଶୀ ଭଲ୍ ଲାଗିଥିତା। ସେ ଜିନିଷଟା ନିଜର ଛୋଟ ବହେନ୍ ବାଗି ଯଦି ଭାବସନ୍ କି ନି, ମତେ କହିଥିତେ, ଦୁଇ ପଦ ଗାଏଲ୍ ଲାଗିଥିତେ, ନା ରେ ତନୁ ଏନ୍ତା କାଁଜି କହେଲୁ କି ସେନ୍ତା କାଁଜି କହେଲୁ ବୋଲିକିରି। ବାକି ଡାଇରେକ୍ଟ ଭିଡିଓରେ ଯେତେବେଲେ ଦେଇଦେଲେ ନା, ମତେ ବହୁତ ଖରାପ ଲାଗଲା। ଆଉ ସେ ଭିଡିଓ ଦେଖିକିରି ବହୁତ ଲୋକ ଅଛନ୍ ଯେନ୍ ମାନେ କି ମତେ ପସନ୍ଦ ନା କରନ୍, ସେମାନେ ବହୁତ କଥା ବି କହିଛନ୍ ସେ ଭିଡିଓ ଥି। ଆଉ ବହୁତ ଲୋକ ଭଲ୍ ବି ଅଛନ୍ ଯେନ୍ ମାନେ କି ଭଲ୍ କଥା ବି କହିଛନ୍। ଆଉ ସେମାନଙ୍କୁ ବି ମୁଇଁ ପଢିଛେଁ, ସେ ତାକର କମେଣ୍ଟ ମାନେ ବି ପଢିଛେଁ, ଆଉ ଯିଏ ଖରାପ କରିଛେ ସେଟା ବି ପଢିଛେଁ। ବାକି କାଁ କର୍ମା କହ, ଏନ୍ତା ଟାଇମ୍ ଥି ଇ ସବୁ ଝେଲବାର ଅଛି ତ ଆଉ କାଣା କରିପାରମା? ଭାବିଥିଲି କି ଇଥର ଆସିଲେ ଭଲ୍ ହେଇକରି, ମାନେ ମୋର୍ ଯେନ୍ତା କି ବ୍ଲଡ ପ୍ରେସର କମ୍ ହେଇଯାଉଥିଲା, ତ ସେଟା ନର୍ମାଲ ହେଇଛି ଇହାଦି। ବାକି ଏନ୍ତା ଟେନସନ୍ ଯଦି ହେମି ବେଲେ ଆଉ ଟିକେ ମାନେ ସେନ୍ତା ହେଇଯିବା। ବିଲକୁଲ ବି ହେଥିଲାଗି ଟେନସନ୍ ହେବାର କେ ନାଇଁ ଚାହେଁବାର ମୁଇଁ। ହେଲେ କାଁ କରବ, ଇ ଜିନିଷଟା କହେବାର ଥିଲା ଆପଣମାନଙ୍କୁ, ସେଥିଲାଗି ବୋଲି ଭିଡିଓଟା ବନାଲି। ତ ବସ୍ ଚାଲୁନ୍ ଫିର୍ ଭିଡିଓକେ ଏଣ୍ଡ କରୁଛେଁ। ଆଉ ଆପଣମାନଙ୍କୁ ବି ସରି କହୁଛେଁ, ଆପଣମାନଙ୍କୁ ବି ଖରାପ ଲାଗଲା ହେ ସବୁ କଥା କହେଲି ମୁଇଁ ଯେ, ତ ସେଥିଲାଗି ସରି ସମସ୍ତଙ୍କୁ। କେହି ବି କିଛି ବି ଯଦି ମୁଇଁ ଗଲତ କରମି ନା, ଆପଣମାନେ ମତେ କମେଣ୍ଟରେ ସିଓର କହେବେ। ମୁଇଁ ସେ ଜିନିଷଟା ଜାନବାର କେ ଚାହେଁସି। ମୁଇଁ ସବୁବେଲେ କହେସି କି ମୁଇଁ ଆପଣମାନଙ୍କନୁ କିଛି ଶିଖବାର କେ ଚାହେଁସି ବୋଲିକରି। ଆଉ ମୁଇଁ କାଣା ଜାନିଛେଁ ଯେ ଆପଣମାନଙ୍କୁ ଶିଖାମି? ମୁଇଁ ତ ହେନ୍ତେ ବି ଅଶିକ୍ଷିତ ମୁରୁଖ ଲୋକଟେ। ଆଉ ସବୁ ଜିନିଷଟା, କେତେଟା ଏନ୍ତା ଜିନିଷ ଅଛି ଯେନ୍ଟା କି ଗୁଟେ ଅଧେ ଜାନିଛେଁ, ଯେନ୍ଟା କି ଆପଣମାନଙ୍କୁ କହେସି ଦେଖାସି। ଆଉ ବହୁତ କିଛି ଜିନିଷ ଅଛି ଯେନ୍ଟା ମୁଇଁ ନାଇଁ ଜାନି, ଯେନ୍ଟା କି ଆପଣମାନଙ୍କନୁ ଶିଖବାର କେ ଚାହେଁସି। ତ ଆପଣମାନେ ସେ ଜିନିଷକେ ଲୋକର କହେବାର ଆଗରୁ ଆପଣମାନେ କହିଦେଲେ ସେ ଜିନିଷ ମାନଙ୍କୁ ମୁଇଁ ସୁଧରେଇ ପାରତି। ତ ବାସ୍ ସେଇଟା କହେମି, ତାହେଲେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।